ଗୋପେନ୍ଦୁ ବାଣୀ ଆମରି ସାଥୀ, ସୁହୁର ଯାଦବ ଆମେ ଗଉଡ଼ ଜାତିରେ ଭାଇ, ଗଉଡ଼ ଜାତି। ବନାବାଡ଼ି କେନ୍ଦୁବାଡ଼ି ଆମରି ସାଥୀ, ସୁହୁଲ ଯାଦବ ଆମେ ଗଉଡ଼ ଜାତିରେ ଭାଇ, ଗଉଡ଼ ଜାତି। ଜୟ ଶ୍ରୀରାମ ସାଙ୍ଗମାନେ, ମୁଇଁ ଅଶୋକ, ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଆପଣମାନଙ୍କର ସ୍ୱାଗତ କରୁଛେଁ। ଆଉ କାଲି ତ ଦେଖିଲେ ଗାଡ଼ି ତ ଆମର୍ ଲୋଡ୍ ନି ହେଇଥାଇ, ଆଉ ଏ ପ୍ଲାଣ୍ଟ ଭିତରେ ଏକା ଥିନୁ ଆମେ। ତ ରାତି ତ ଖାନା ପିନା ଖାଇକିନା ଶୋଇଥିନୁ, ଇହାଦେ ମୁଇଁ ଉଠୁଛେଁ, ଇଟା ଉଠନି ଆଉ ବ୍ଲଗ୍ ଷ୍ଟାର୍ଟ କରିଦେନି ନ, କାଏଁ ଯେ କି ବ୍ଲଗ୍ ସାନ୍ ସାନ୍ ହେଇଯାଉଛେ ତ, ହେଥିଲାଗି ବ୍ଲଗ୍ ଲମ୍ବା ଟିକେ କର୍ମା। ହେଥିଲାଗି ସକାଲୁ ଉଠଲି ଆଉ ବ୍ଲଗ୍ ଷ୍ଟାର୍ଟ କରିଦେଲି ନା। ଆଉ ଯିମା ଫ୍ରେଶ୍ ଫ୍ରାଶ୍ ହେଇକିନା, ତାପରେ ଲୋଡ଼ିଂର କେନ୍ତା କାଣା ହେଇ ଅଛେ ଯେ ଫୋନ୍ ଫାନ୍ ଲଗେଇକିନା ଦେଖମା। ସାଙ୍ଗମାନେ, ଟମାଟୋ ଫମାଟୋ କାଟା ସରଲାନ ଆଉ ଭାତ ବସା ହେଇଛେ। ଗାଡ଼ି ତ ଆଜି ବି ଲୋଡ୍ ହବା କି ନାଇଁ, ଆର୍ ଦୁଇଟା ଗାଡ଼ି ପଲେଇ ଆଇଲେ ନା, ଦେଖିଥ ସେଇଟା ସେ ତରା ଯାଉଛନ୍। ଟେଲର ଗୁଟେ ଆଉ 14 ଚକା ଗୁଟେ ପଲେଇ ଆଇଲାନ ଫେରକେ। ଗାଡ଼ି ମାନେ ତ ଲାଗିଛେ, ଖାଲି ଆସୁଛେ ବହୁତ। ଲୋଡ଼ିଂ କେତେବେଲେ ହବା ଆଜିର ଗାଡ଼ି କେ? ତ ସାଙ୍ଗମାନେ, ଖାନା ପିନା ତ ସରିଗଲା ଇହାଦେ। ଆଉ ଏଟା ଗାଡ଼ି ମାନେ ଲାଗିଛେ ବହୁତ, ପାଞ୍ଚ ଛଅଟା ହେଇଗଲା ନା। ଆଜି ତ ଲୋଡ଼ିଂ ନାଇଁ ହେବାର୍ ଗୁଟେ ଗାଡ଼ି ବି। ଦେଖୁଁ ଆମର୍ ନମ୍ବର କେତେବେଲେ ଆସୁଛେ ଯେ, ଆଜି ତ ନି ହେବାର୍, କାଲି ଇହାଦେ ତ। ତ ସାଙ୍ଗମାନେ, କାମ୍ କବାର୍ ବୋଲେ କାମ୍ ତ କିଛି ନି ନା ଇହାଦେ, ତ କ୍ୟାରେଟ୍‌କେ ସାଫ୍ ସଫା ଟିକେ କରୁଥିନି। ବୋଲେ ଆମର୍ କିଚେନ୍‌ର ସାମାନ ଏଟା, ମତଲବ ଜାନିନିଅ, ଯାହା ଯାହା ବୋଲେ ରାନ୍ଧା ବଢ଼ା କରବାର୍ ଲାଗି ଯାହା ଯାହା ବୋଲେ ସାମାନ ପତର ରଖା ରୁଖି କରସୁଁ ଇ ଜାଗାନୁ। ଆଉ ଖରି ବର୍ତନ ତ ନି ରହିପାରେ ଏଥି, ତ ବକ୍ସ ଅଛେ ଏଟା ଉପରେ, ଉପରେ ଏଟା ବକ୍ସ ଅଛେ। ବକ୍ସ ଭିତରେ ଏଟା ବୋଲେ ସେଠି ଖୁରିଗିନା ପତର ରଖା ହେସି। ଆଉ ଗୁଟେ ତ ଏନ୍ତା ଅଛେ। ଚାଲ, ଦୁଇ ତିନିଟା ଗାଡ଼ି ତ ଲୋଡ଼ିଂ ଲାଗି ଯାଇଛନ୍। ତିନିଟା ଗାଡ଼ି ଲୋଡ୍ ହେବା। ହେ ତିନିଟା ନୁହେଁ, ସେ ଆଉ ସେଟା ଗଲେନ, ଏଟା ତିନିଟା ଖାଲି କରିକିନା ଏଟା ଠିଆ ହେଇଛନ୍। ସେ ତିନିଟା ଯାଇଛନ୍ ଲୋଡ୍ କରବାର୍ ଲାଗି, ସେ ତିନିଟା ଲୋଡ୍ ହେଇକିନା ଆସୁ, ତାପରେ ଜଣା ପଡ଼ବା ଆମରଟା ହେବା କି ନି ହୁଏ ଯେ। ଆମରଟା ତ ଆଜି ଡାଉଟ୍ ଲାଗୁଛେ, କାଲକେ ହେଇପାରେ, ଆଜି ତ ନି ହୁଏ ନା ବାଗି ଲାଗୁଛେ। ଦେଖମା। ଆଉ ସେ ଟେଲର ଲାଇନ୍ ଥି ଲାଗିଛେ, ସେଥିର ଡ୍ରାଇଭର ନି ନା, ସେଥିଲାଗି ସେଟା ଲୋଡ୍ ନାଇଁ ହେଇପାରେ। ଦେଖାଯାଉ କେନ୍ତା ହଉଛେ ଯେ ନାଇଁ। ଆଜ୍ ଦିନଟା ତ ଇନେ ଫ୍ୟାକ୍ଟ୍ରି ଭିତରେ ଏକା ରହିଗନୁ। ଖାନା ପିନା ବନେଇକିନା ଖାଉଛୁଁ, ଆଉ କାଁ କର୍ମା? ଦୁଇ ତିନିଟା ଗାଡ଼ି ମିଶିକିନା ଆସୁଁ ତ। ସିଆଡ଼େ ଗାଡ଼ି ମାନେ ଅଛନ୍। ସିକ୍ୟୁରିଟିର ପାଖେ ଅଛେ। ଆଉ ଗୁଟେ ଟେଲର ହେଟା ଆସ୍ଲାନ। ଆମେ ଯେନ୍ଟା ଲୋଡ୍ କରିକିନା ଆସିଥିନୁ, ସେ ଏକା, ସେ ପଥର ଏକା ଲୋଡ୍ କରିକିନା ଆସିଛେ ସେ ବି। ଆଉ ଏଇଟା ତ ଲାଇନ୍ ସେ ଲାଗିଛୁଁ ଗାଡ଼ି ମାନେ, ଦେଖି ପାରବେ। ଏଇଟା ଆମର୍ ବଗଲ୍ ନ ଆଉ ଗୁଟେ ଗାଡ଼ି ଅଛେ, ସେଟା ଗାଡ଼ି ଅଛେ, ଗାଡ଼ି। ଇଆଡ଼େ ତ ନିନ ଗାଡ଼ି, ସେଟା ଗୁଟେ ଲାଗିଛେ ଖାଲି ନମ୍ବର ନ। ଆମର୍ ପଛେ ଆସିଛେ ସେ ଗାଡ଼ି ଚଲବା। ଇ ଗାଡ଼ି ବି ଆମର୍ ପଛେ ଆସିଛେ, ଆଉ ସେ ଗାଡ଼ି ଆମର୍ ଆଗେ ଅଛେ, ସେ ଶାଗୁଆ କଲର୍ ଡୋର୍ ଦିଶୁଛେ ଯେନ୍, ଆପଣ ଦେଖିପାରବେ, ସେ ଶାଗୁଆ କଲର୍ ଡୋର୍ ଦିଶୁଛେ ଯେ, ସେ କବାଟ ହେଟା, ଏ ଗାଡ଼ି ଆମର୍ ନୁ ଆଗ ଆସିଛେ। ଆଉ ସେ ଟେଲର ଆମର୍ ନୁ ଆଗ ରହିଯାଇଛେ, ସେ ଟେଲର ଗୁଟେ ନି ଦିଶବାର୍ ବାଗିର୍ ଲାଗ୍ଲା। ଆଉ ତାର୍ ମୁଡ୍ ଦିଶୁଛେ, ଦେଖିବେ, ସେ ମୁଡ୍। ଟେଲର ଆଗ ଆସିଛେ ଆମନୁ, ଆଉ ନେହେଲେ ଆମେ ଅଛୁଁ। ଦେଖାଯାଉ, ଆଜି ତ ତିନିଟା ଗାଡ଼ି ଲୋଡ୍ ହେଇଛେ। ଆଜି ତ ତିନିଟା ଗାଡ଼ି ଖାଲି ଲୋଡ୍ ହେଇପାରିଲା, ଆଉ ଦେଖମା, ଆଜି ତିନିଟା ଗାଡ଼ି ଲୋଡ୍ ହେବାର୍ ଲାଗି ଯାଇଛେ, ସେ ଗାଡ଼ି ମାନେ ନି ଆସ୍ବା ତାହେଲେ ଲୋଡ୍ ହେଇକିନା। ଲୋଡ଼ିଂ କରୁଥିବେ ବୋଧେ ସେମାନେ, ଯାଇଛନ୍ ତ କଟା କରିକିନା ତିନିଟା ଯାଇଛନ୍ ମାନେ ଲୋଡ଼ିଂ ବି ହେଇଯିବା। ଆଉ ଆମର୍ ନମ୍ବର କାଲକେ ଆସିପାରେ, ଦେଖମା କେନ୍ତା ହଉଛେ ଯେ। ଟ୍ରାନ୍ସପୋର୍ଟରକେ ଫୋନ୍ କରିଥିନୁ, କାଲକେ ତମରଟା ହେଇପାରେ ବୋଲିକିନା କହିଛନ୍। ତ ଦେଖାଯାଉ କାଲକେ ଯଦି ଟେଲର ଭାଗି ଆସ୍ଲା ବୋଇଲେ ଟେଲର ମାନଙ୍କର 50 ଟନ୍ ଯେନ୍ତା ହେଲେ 40 ଟନ୍ ପାଖାପାଖି ସେମାନେ ଭରସନ୍ ବୋଇଲେ ଅଧିକା ଅର୍ଡ଼ର ଥିବା ବୋଇଲେ ସେମାନକେ ହିଁ ଭରାଇ ଦେବା। ଆଉ ଆମେ ତ 30 ଟନ୍ ଏ, ଦେଖମା କେନ୍ତା କାଣା ହବା ଯେ। ଆଉ ଇଟା ଗରମ ତ, ଖରା ତ ବହୁତ ହଉଛେ, ଦେଖୁଛ, ପୁରା ଗାଡ଼ି ଭିତରକେ ଖରା ଆସୁଛେ। ଫୁଲ୍ ଗାଡ଼ିର ଇ ବୋଲେ ଆଉ ଗୁଟେ ସାଇଡ୍ ନୁ ପଙ୍ଖା ବି କେତେ ଚଲାବୁ? 2 ଦିନ ହେଇଗଲା ନାଇଁ ନ ଠିଆ ଅଛୁ ବୋଇଲେ ପଙ୍ଖା ଚଲାଲେ ବି ବ୍ୟାଟେରୀ ଡାଉନ୍ ହେଇଗଲେ ଗାଡ଼ି ଷ୍ଟାର୍ଟ ନି ହେଇପାରେ ନା, ସେଥିର୍ଲାଗି ପଙ୍ଖା ବି ନି ଚଲାବାର୍। ଆଉ ଝାଲ୍ ଦେଖି ପାରବେ ପୁରାପୁରି। ଦେଖାଯାଉ କେନ୍ତା କାଣା ହଉଛେ ଯେ, ଗାଧା ପାଧା କଲାଟା ବି ଯେନ୍ତା କି ଫେର୍ ସେନ୍ତା ହେଇଗଲି ନା। ଦେଖମା କେନ୍ତା ଲୋଡ଼ିଂ ଫୋଡ଼ିଂ ହେଇଗଲେ ଇନୁ ବାହାରିକିନା ଯିମା, ହଲି ବି ଅଛେ ଆଗକେ ଫେର୍। ଦେଖାଯାଉ କେନ୍ତା କାଣା ହଉଛେ ଯେ। ନାଇଁ। ଆଉ ତ ଗାଡ଼ି ନାଇଁ, ସେ ଟେଲର୍ ତ ଗଲାନ ଖାଲି କରବାର୍ ଲାଗି, କଟା କରିକିନା ଗଲାନ। ଆଉ ଟାଇମ୍ ପାସ୍ ଚାଲିଛେ ସଭେ, ସିଆଡ଼େ ସେ ଗାଡ଼ି ନ ଅଛନ୍ ସଭେ, ମୁଇଁ ଅଛେଁ ଗାଡ଼ି ନ ମୋବାଇଲ୍ ଦେଖୁଛେଁ ଏକଲା। ଆଉ ଦେଖାଯାଉ କେନ୍ତା କାଣା ହଉଛେ ଯେ। ଆଉ ପ୍ଲାଣ୍ଟ ତ 24 ଘଣ୍ଟା ଚାଲୁଛେ ବୋଲେ, ଇନ ମାଲ୍ ତ ସବୁବେଲେ ଏନି ଟାଇମ୍ ବାହାରୁଛେ ନା, ବାକି ଦେଖାଯାଉ, ଲୋଡ଼ିଂ ତ ହେଇଯିବାର କଥା କାଲ୍‌କେ। କେନ୍ତା କାଣା ହଉଛେ ଯେ, ଆଜ୍ ଦିନ ଭର୍ ପୁରାପୁରି ଇନ ଏକା ରହିଗନୁ। ଦେଖମା କେନ୍ତା କାଣା ହଉଛେ ଯେ। ଲୋଡ଼ିଂ ତ ନାଇଁ ପାରଲା। ଖରା ତ ଜୋରଦାର ହଉଛେ, ହେଥିର୍ ଲାଗି ଆଡ଼ି ଦେଇଛେଁ ଗାଡ଼ି, ଖରା ଆସୁଛେ ବୋଲିକିନା ଗାଡ଼ିକେ। ଟୁଆଲ୍‌କେ ଆଡ଼ି ଦେଇଛେଁ, ଏଟା ସେ ବୋଇଲେ କପଡ଼ା, ଗାଡ଼ି ପୁଛାପୁଛି କରବାର୍ କପଡ଼ାକେ ବି ଆଡ଼ି ନେଇଛେଁ। ଆଉ ଖରା ତ ବହୁତ ହଉଛେ, ବହୁତ ଖରା ହଉଛେ, ଆଉ ରାତି ବି ଶୀତ୍ ବି କରୁଛେ ବହୁତ। ମୁଇଁ ସ୍ୱେଟର୍ ପିନ୍ଧିଥିନି ରାତି, ଆଉ ଖରା ବି ହଉଛେ, ଶୀତ୍ ବି ହେନ୍ତା। ଆଉ ଦେଖାଯାଉ କେନ୍ତା କାଣା ହେବା ଯେ ନାଇଁ କେଁ। ଆଇଲାନ ଗୁଟେ ଗାଡ଼ି ଲୋଡ୍ କରିକିନା, କଟା କରୁଛେ। କଟା ନାଇଁ, କଟା କରି ସାରଲାନ। ସର୍ଟ ହେଇଗଲା ବୋଧେ, ଯାର ଆନି ଯାଇଛେ। ତ ଲୋଡ଼ିଂ ହେଇକିନା ଏଟା ପୁରାପୁରି ତିରପାଲ ରସି କରିକିନା ରେଡ଼ି ହେଇକିନା ପୁରାପୁରି ଅଛନ୍। ବିଲ୍ଟି ଦେଲେ ବାହାରିବେ ସେମାନେ। ଆମରଟା ତ ନି ହେଇ। ଏଟା ଚିକେନ୍ ଆନବାର୍ ଲାଗି ଆସିଥିଲୁ, ଏଟା ବୋଇଲେ ଗାଁ ଗୁଟେ ପାଖ ଅଛେ ସେ ପ୍ଲାଣ୍ଟର। ତ ଏନିକେ ଆସିଥିଲୁ, ଏଟା ଆମର୍ ଚିକେନ୍ କାଟା ଚାଲିଛେ, ଚିକେନ୍ ଦେଖିପାରୁଥିବେ। ନେଇକିନା ଗାଡ଼ି ପାଖକେ ପହଞ୍ଚିବା। ସାଙ୍ଗମାନେ, କାଲି ତ ଖାନା ପିନା କରିକିନା ଶୋଇ ଦେଇଥିନୁ, ଆଉ ସକାଲେ ଉଠନି ଦେଖୁଛେଁ ଯେ ବ୍ଲଗ୍ ଏଣ୍ଡ ନି କରବାର୍। ତ ଇ ବ୍ଲଗ୍ ଏଣ୍ଡ କରୁଛେଁ ଇନ। ଆପଣମାନଙ୍କୁ ବ୍ଲଗ୍ ପସନ୍ଦ ଲାଗିଥିବା ବୋଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବାର୍ ନି ଭୁଲବେ। ମିଲମା ଆଉ ଗୁଟେ ବ୍ଲଗ୍ ନ, ସେତେବେଲେ ତକ୍ ଟାଟା, ବାଏ ବାଏ।